ଜୁହାର ଦର୍ଶକ ବନ୍ଧୁ, ଯେନ୍ମାନେ ବି ଆପଣମାନଙ୍କର ବହୁମୂଲ୍ୟ ସମୟ ଟିକେ ବାହାର କରିକି ଭିଡିଓକେ ଦେଖୁଛନ୍, ଦୟାକରି ଆମର ଫେସବୁକ୍ ପେଜରେ ଯଦି ଦେଖୁଛନ୍, ଟିକେ ଫଲୋ କରବେ, ଆର୍ ଯେନ୍ମାନେ ୟୁଟ୍ୟୁବରେ ଦେଖୁଛନ୍, ସବସ୍କ୍ରାଇବ କରବେ, ଲାଇକ୍ କରବେ, ସେୟାର କରବେ। ଆମେ ଆଜିର ଇ ଯେନ୍ ଭିଡିଓ ବନଉଛୁ, ଇଟା ମୋର୍ ପରିବାର ଲାଗି ନୁହେଁସେ, ମୋର୍ ଲାଗି ନୁହେଁସେ, ଆପଣମାନଙ୍କର ଲାଗି ଆଜ୍ଞା। ଯେ ଆବାହମାନ କାଳ ଯୁଗରୁ 10 ମାଇଲ ଛକ, ବରଗଡ଼ ଜିଲ୍ଲା ଅନ୍ତର୍ଗତ ସୋହେଲା ବ୍ଲକର 10 ମାଇଲ ଛକ ଗୁଟେ ବ୍ୟବସାୟର ପ୍ରାଣକେନ୍ଦ୍ର ସାଜିଛେ ଇହାଦେ, ଯେନ୍ଟା କି ସୋହେଲାରେ ବି ହେତ୍କି ମାର୍କେଟିଂ ନାଇଁନ। 10 ମାଇଲ ଛକ ଗୁଟେ ଶାନ୍ତିପ୍ରିୟ ଜାଗା। ସେହି 10 ମାଇଲ ଛକରେ ପାନ ଦୁକାନନୁ ନେଇକିରି ରାଜରାସ୍ତା କଡ଼ରେ ମଦ ବିକ୍ରି ହଉଛି। ମୁଇଁ ନିଜେ ଯାଇକିରି କଲେକ୍ଟର ଅଫିସର ଗ୍ରିଭେନ୍ସ ସେଲରେ ଜଣେଇ ସାରିଛେଁ, ଏକ୍ସାଇଜ ଡିପାର୍ଟମେଣ୍ଟକେ ଜଣେଇ ସାରିଛେଁ। ବିଜୁ ଜନତା ଦଳର ସରକାର ଯେତେବେଳକେ ଚଲୁଥିଲା, ସେ ସମୟରେ ଗୁଟେ ଅରାଜକତା ସୃଷ୍ଟି ହେଇଥିଲା, କିନ୍ତୁ ଗୁଟେ ନୂଆ ସୂର୍ଯ୍ୟ ଉଠିଛେ ଇହାଦେ। ଲୋକଙ୍କର ଆସ୍ଥା ବିଶ୍ୱାସ ଭାଜନ କରି କରି ମୋହନ ମାଝୀ ସରକାର ପ୍ରଥମ ନାରା ଦେଇଥିଲେ ଭଟଲି ଏମଏଲଏ, ଦାଦାଗିରି ଦୂରୀଭୂତ ହେବା, ନିଶା ମୁକ୍ତ ଅଞ୍ଚଳ ହେବା। କିନ୍ତୁ 10 ମାଇଲ ଛକ ଇହାଦେ ଗୁଟେ ଅଶାନ୍ତିର ବାତାବରଣରେ ଗତି କରୁଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ଯେ ମଦ ବିକ୍ରି କରବାରକେ ଆମେ ମନା ନାଇଁ କରବାର ଆଜ୍ଞା, ରାଜରାସ୍ତା କଡ଼ରେ ଝିଅ ବୋହୂ ଯେନ୍ ବାଟୁ ପଢ଼ି ଆସୁଛନ୍, କଲେଜ ପିଲା ଟୁକେଲ ପଢ଼ି ଯାଉଛନ୍, ସେହି ରାଜରାସ୍ତା କଡ଼ରେ ମଦ ବିକ୍ରି ଚାଲିଛେ। ମଝା ଛକେ ଆଜ୍ଞା, ଆଜକେ 30 ବର୍ଷ ହେଲାନ, ଛକର ମଝିରେ ଯେନୁ କି ମା ଭଉଣୀ, ମା ମାଉସୀ ମାନେ, ନବଯୁବକ ମୋର ବହେନ ମାନେ ପଢ଼ି ଯାଉଛନ୍, ଭାଇ ବହେନ ମାନେ ସ୍କୁଲ କଲେଜ ଯାଉଛନ୍, ହଜାର ହଜାର ଛୁଆ, ଯେନୁ କି ବସ୍ ଷ୍ଟାଣ୍ଡ ଅଛି, ସରକାରୀ ଜାଗା ଉପରେ ସେନୁ ବି ମଦ ବିକ୍ରି ଚାଲିଛେ, ଗୁଟେ ଅଶାନ୍ତିର ବାତାବରଣ ସୃଷ୍ଟି ହଉଛେ। ପୋଲିସ ପ୍ରଶାସନ ନୀତିର ଉପରେ ସାମିଲ ଅଛେ କି ନାଇଁ, ଇଟା ଗୁଟେ ପବ୍ଲିକ ମହଲରେ ପ୍ରଶ୍ନବାଚୀ ଉଠୁଛେ। ଏକ୍ସାଇଜ ଡିପାର୍ଟମେଣ୍ଟର ଆଶୀର୍ବାଦ ଅଛେ କି ନାଇଁ, ଇଟା ଗୁଟେ ପ୍ରଶ୍ନବାଚୀ ସୃଷ୍ଟି କରୁଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ତାର ପରେ ପରେ ଯେନୁ 1000ଟା ଛୁଆ ପଢୁଛନ୍ ଆଜ୍ଞା, ଗିରିସୂର୍ଯ୍ୟ ସ୍ୱାମୀ ଗୁରୁକୁଲ ସେବାଶ୍ରମ ତଥା ତାର ଆଗକେ ଅଛେ ସରସ୍ୱତୀ ଶିଶୁ ମନ୍ଦିର, କୋମଳମତି ଶିଶୁମାନେ ପାଠ ପଢି ଯାଉଛନ୍। 50 ମିଟର ଦୁରିଆ ନାଇଁ ହେଇପାରେ ଗୁଟେ ଢାବା ଅଛେ ଆଜ୍ଞା, ଆର୍ ସେନୁ ଆଜକେ 10-15 ବର୍ଷ ହେଲାନ ମଦ ବିକ୍ରି ଚାଲିଛେ। ଗାଡ଼ି ମଟର ଏଫସିଆଇ କେ ଯାଉଛେ, ଡ୍ରାଇଭର ମାନେ ପବ୍ଲିକ ସେନ ମଦ ପିଉଛନ୍, ବ୍ୟକ୍ତିଗତ ଡାକି କରି ବି ମୁଇଁ ମନା କରିଛେ। ଆର୍ ଯେନ୍ ମାନେ ରାଜରାସ୍ତା କଡ଼ରେ ମଦ ବିକ୍ରି କରୁଛନ୍, ସେ ତାକୁ ମୋର ଗୁଟେ ଖୁଲାଖୁଲି ଚ୍ୟାଲେଞ୍ଜ ଦଉଛେ ମୁଇଁ ଯେ ଆଜ୍ ଦିନ ତକ୍ ଚେହେରା ନାଇଁ ଦେଖଉତେ ତାକର, ଜହର ବିକିକରି ପଇସା କମଉଛନ୍, ଘର ଦ୍ୱାର ଭାଙ୍ଗୁଛେ ଲୋକଙ୍କର, ମା ମାଉସୀ ମାନଙ୍କର ସିନ୍ଦୁର ଉଜୁଡ଼ି ଯାଉଛେ, ମା ମାନଙ୍କର କୋଲ ଖାଲି ହେଇଯାଉଛେ, ଅଦିନିଆରେ ମରୁଛନ୍ ଲୋକ, ବିଷ ବିକ୍ରି କରୁଛନ୍ ଯେନ୍ ମାନେ ଆର୍ ଘରକେ ପଇସା ଢୁକଉଛନ୍। ଆଜ୍ ଗୁଟେ ସତର୍କ ସୂଚନା ଦେଇଛନ୍, ଏଟା ମୋର୍ ଲାଗି ନୁହେଁ, ସେ ଆପଣ ମାନଙ୍କର ଲାଗି ମୁଇଁ କହୁଛେ ଯେ ଖୁଲ୍ଲମ ଖୁଲ୍ଲା ଫଟୋ ଦେଖେଇକରି ଛାଡ଼ମି ଆଜ୍ଞା, ଖୁଲ୍ଲମ ଖୁଲ୍ଲା ଛଡ଼ା ଯିବା। ଆପଣ ମାନେ ଯେନ୍ ମଦ ବିକ୍ରି କରୁନ୍, ସରକାର ଯଦି ଅନୁମତି ଦେଇଛନ୍ ମଦ ବିକ୍ରି କରୁନ୍, ଯେନ୍ ମାଲ ବାହାଲ ଭିତରକେ ଯାଉନ୍ ଆଜ୍ଞା। ଆମେ ମଦ ବିକ୍ରି କର ବୋଲି ମନା ନାଇଁ କରବା, କିନ୍ତୁ ଏନଏଚ ଉପରେ, ରାଜରାସ୍ତା କଡ଼ରେ, ସ୍କୁଲ ତରେ, ମନ୍ଦିର ତରେ ଇ ପ୍ରକାର ମଦ ବିକ୍ରିକେ ବନ୍ଦ କରାଯାଉ। ଆର୍ ସେହି ଲୋକମାନେ କାହାର ଦମରେ ଚଲୁଛନ୍ ଏକା ଆର୍ ମଦ ବିକ୍ରି ଚାଲିଛେ, ଇଟା ବି ସଚେତନ ନାଗରିକ ମହଲରେ ଗୋଟେ ପ୍ରଶ୍ନବାଚୀ ସୃଷ୍ଟି କରୁଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ବାର ବାର ମନା କଲା ପରେ ବି ଏଥିର ଉପରେ 10 ମାଇଲ ଛକରେ ଟ୍ରାଫିକ ବ୍ୟବସ୍ଥାର ଏତେ ଲଗାମ ଛୋର ହେଇଛେ, ସ୍କୁଲ ଛୁଆ ପଢି ଯାଉଛନ୍। ବାର ବାର ଆମେ କହିଛୁ, ଆଇଆଇସିଙ୍କୁ ବି କହିଛୁ ସୋହେଲା ଥାନାର ଯେ ଆମକୁ ଗୋଟେ ବ୍ରେକରଟେ ଦଉନ୍ ଆଜ୍ଞା। ସେ ହଁ ହଁ ବୋଲୁଛନ୍, କେନ୍ସି ଥର ନାଇଁ ଦେବା। ଏନଏଚଏଆଇ କର୍ତ୍ତୃପକ୍ଷ ଯିଏ ଅଛନ୍, ଦୟା ଦୃଷ୍ଟି ଦେଖେଇକରି ଆପଣମାନେ ପବ୍ଲିକ ଲାଗି ଯେହେତୁ ଅଛନ୍, ଏଟା ପବ୍ଲିକର ସରକାର ବୋଲୁଛନ୍, ଲୋକଙ୍କର ସରକାର ବୋଲୁଛନ୍, ତ ସ୍କୁଲ ଛୁଆ ଗୁଟେ ଯୁଡେ ମଲେ ଯେ ଟ୍ରାଫିକର ବ୍ୟବସ୍ଥା କରବ ତେ। ଲୋକ୍ ରାଜରାସ୍ତା କଡ଼ରେ ମଦ ବିକ୍ରି ହଉଛେ, ଏମଏଲଏ ଯାଉଛନ୍, ମନ୍ତ୍ରୀ ଯାଉଛନ୍, ଏସପି ଯାଉଛନ୍, ଆଇଆଇସି ଜାନିଛନ୍, ଫେର୍ ବି ମନା ନାଇଁ କରବା। ବଦାନ୍ୟତା ବ୍ୟକ୍ତି ଜଣେ ହେଇଥିଲେ ଆଇଆଇସି ଶଶିଭୂଷଣ ମିଶ୍ର ବାବୁ। ମୁଇଁ ଧନ୍ୟବାଦ ଦେମି ତାହାକୁ ଯେ ରାଜରାସ୍ତା କଡ଼ରେ ଯେତେ ବି ମଦ ବିକ୍ରି ହଉଛେ ବନ୍ଦ କର ବୋଲିକରି ତାକର ଗୁଟେ ଷ୍ଟାଚୁଟୋରୀ ୱାର୍ଣ୍ଣିଂ ଥିଲା। ଆମେ ମଦ ବିକ୍ରି କରବାର କେ ମନା ନାଇଁ କରବାର ଆଜ୍ଞା, କିନ୍ତୁ ଛକ ଜାଗାରେ, ରାଜରାସ୍ତା କଡ଼ରେ, ସ୍କୁଲ କଲେଜ ତରେ, ମନ୍ଦିର ତରେ ଆପଣମାନଙ୍କର ମଦ ବିକ୍ରି ବନ୍ଦ କରାଯାଉ। ଆର୍ ପୁରା ପୁରା ଖୁଲ୍ଲମ ଖୁଲ୍ଲା ଫଟୋ ଛାଡ଼ମି, ଭିଡିଓ ଦେଖାମି, ଆର୍ ଇ ତାକର ଘରେ ଯେନ୍ ମାନେ ମହରା ଦେଇକରି ଲୋକଙ୍କୁ ମାରୁଛନ୍, ଇ ତାକର ଘରେ ଘି ନାଇଁ ଦେବ କି ଘି ନାଇଁ ଆନବ, ଇ ବାଣୀ ମୋର ରହେବା। ଆର୍ କେତେ ଲୋକ ରଖିଛ ତମେ ମୋର୍ ନିକେ ମାର ହେବାର କେ ପଠାବ? ତିଆର ଅଛୁ। ସମାଜର ମଙ୍ଗଳ ଲାଗି ଯଦି ଆମେ ମାର ଖାଉଛୁ, ଆମେ ତ ସବୁବେଲେ ରେଡି ଅଛୁ ଆଜ୍ଞା। ଆମେ ହାତ ଯୋଡୁଛୁ ପ୍ରତ୍ୟେକ ପରିବାରର ଭାଇଟେ, ପରିବାରଟେ ବୋଲିକରି ଆପଣମାନେ ମତେ ପରିଗଣିତ କରୁନ୍, ପୁଅ ପୁତ୍ରା ନିଜର ପରିବାର ବୋଲିକରି ପରିଗଣିତ କରୁନ୍ ବୋଲିକରି ଆପଣମାନଙ୍କୁ ମୋର ଅନୁରୋଧ ରହୁଛେ। 10 ମାଇଲ ଛକ ଉପରେ ଭଟଲି ନିର୍ବାଚନ ମଣ୍ଡଳୀର ଉଦୀୟମାନ ରାଜନୀତିଜ୍ଞ ଯିଏ ଅଛନ୍ ଇରାଶିଷ ଆଚାର୍ଯ୍ୟ ବାବୁ ତଥା ମୋହନ ମାଝୀ ସରକାରକେ ମୋର ଅନୁରୋଧ ହେ, ଛକ ଉପରେ, ରାଜରାସ୍ତା ଉପରେ, ସ୍କୁଲ କଲେଜ ଉପରେ ମଦ ବିକ୍ରିକେ ଲଗାମ ଲଗାଯାଉ। ଲୋକଙ୍କର ଜୀବନ ହାନି ନାଇଁ ଘଟୁ, ଟ୍ରାଫିକ ସୁରକ୍ଷା ଲାଗି ବୋଲିକରି ଟିକେ ପ୍ରଯତ୍ନବାନ ରହିବେ ଏନଏଚଏଆଇ କର୍ତ୍ତୃପକ୍ଷ। ଏଥିର୍ ଲାଗି ଆମେ ହାତ ଯୋଡ଼ିକରି ନିବେଦନ କରୁଛୁ। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ କୋଶଲ।